Hi, hello friends, good morning, ଜୁହାର। କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ନେ ଅଛୁଁ। ଆଉ ଟାଇମ୍ ହେଇଗଲାନ ଏଖେନ୍ ଏଇଟା 9 ବଜିଗଲାନ। ଆମେ ଗଧା ଗୁଧି ସାରିଲି। ଆମର ସବୁ ପଳେଇଥିଲି ଗୋବରା। ଆଉ ଏଇଟା ବୋବାକେ ଖୁବ୍ ଜର୍ ଆଉଛେ, ତାର୍ ଲାଗି ଖାସୁଛନ୍ ତାମାନେ, ଏଇଟା ଖାସି ସର୍ଦି ହେଇଯାଇଛେ। ଆଉ ଇଆଡ଼େ ଫିର୍ ମୁଇଁ ତୁନ୍ ବସେଇଦେଲିନ, ଭାତ୍ ରାନ୍ଧି ସାରିଲି, ତୁନ୍ ବସେଇଛେଁ। ଆଜି ଭାବୁଥିଲି ଭିଡ଼ିଓ ନି କରେଁ କହିକରି, ଆଉ ବି ଟିକେ କରିଦଉଛେଁ। ଖୁବ୍ ଦିନୁ ନି କରବାର୍, ଛାଡ଼ି ଦଉଛେଁ ମୁଇଁ। ଆଉ ମୋର୍ ମା'କେ ମୁଇଁ ଆନିଛୁଁ ଅପରେସନ୍ କରିକି, ତାର୍ ଲାଗି ଟାଇମ୍ ନି ବାହାରବାର୍। ଆଉ ବବାକେ ଫେର୍ ଜର୍, ଆଉ ବାବୁ ଫେର୍ ହଇରାଣ କରସି, ତାର୍ ଲାଗି ମୁଇଁ ନି କରୁଥିଲି। ଆଉ ଆଜକା ଟିକେ କରିଦେସି କହୁଛେଁ, ମା ବି ଟିକେ ଭଲ୍ ହେଇ ଆସ୍ଲାନ। ଭଲ୍ କହିଲେ ହେନ୍ତା ପୁରା ଭଲ୍ ନି ହୁଏ, ହେଲେ ଫେର୍ ଟିକେ ତାକେ ଭଲ୍ ଆରାମ୍ ଲାଗୁଛେ କହୁନ୍। ବେଶୀ ଚାଲା ବୁଲା କଲେ ଟିକେ ଭଲ୍ ନି ଲାଗେ, ଆଉ ନାହେଲେ ଭଲ୍ ଅଛେ ସେ। ଆଉ ଇଆଡ଼େ ଫେର୍ ଦେଖୁନ୍ କାଣା କାଣା ବସେଇଛେଁ, ଭିଡ଼ିଓକେ କଣ୍ଟିନ୍ୟୁ କରି ଦେଖୁନ୍। ଆଉ କେନ୍ତା କେନ୍ତା ଆଜ୍ ହଉଛେ ଦେଖାବି। ଆଉ ଏଇଟା ଦେଖୁନ୍, ଆଜ୍ ତେଲ୍ ତିନ୍ଟା ପୁରା ବାହାର କରୁଛେଁ। ଆଉ ଏଇଟା ରିଫାଇନ୍ ତେଲ୍ ଏ। ଆଉ ଏଠି ସରିଯାଇଛେ ଆମର୍ ତେଲ୍ ବୋଲେ ଏଇଟାକେ ବାହାର କରୁଛେଁ। ତ ବସି ଯାଉଥିଲା। ଆଉ ଏଇଟା ଫେର୍ ଦେଖୁନ୍, ମୋର୍ ଶାଗ୍ ହେଇଗଲା, କୁଇଲେର୍ ଶାଗ୍। ଆଉ ଏଇଟା କିନି ଆମର୍ ବାଏର୍ ଆଡ଼େ ଯୁଡ଼େ ବାହାରିଥିଲା, ବୋଲେ ଏଇଟା ରାନ୍ଧୁଛେଁ। ଏଖେନ୍ ସବୁଦିନ୍ ଏନ୍ତା ବାହାରବା, ଖରା ମାସ୍ ଆସ୍ଲେ ସବୁବେଲେ ବାହାରି ଯିସି ଏନ୍ତା ଶାଗ୍ ରାନ୍ଧବାର୍କେ, 4 ଦିନେ 5 ଦିନେ ଥରେ ବାହାରି ଯିସି। ଏଇଟା ଦେଖୁନ୍, ଫେର୍ ଭାଜି ଭୁଜା ସାରି ଦେଲିନ, ଆଉ ଏଖେନ୍ ଭାଜ୍ବି ଫେର୍ ଝୁନଗା। ତାର୍ ଲାଗି ମୁଇଁ ଝୁନଗାକେ ବିହନ୍କେ ସବୁ ଚତୁରେଇ ଦେଇଛେ ମା ବସିକରି। ଆଉ ଝୁନଗା କିନି ସବୁ ବୁଢ଼ାଲା ଲେଖେ ହେଇଯାଇଥିଲା ବୋଲେ ସବୁ କିନି ଚତୁରେଇ କରି ବିହନ୍କେ ଭାଜି ଦଉଁ କହିକରି କହିଲୁ। ଏଇଟା ଦେଖୁନ୍, ଝୁନଗା ଏତ୍କି ବାହାରିଛେ ଏଇଟା। ଆଉ ଭାଜିତେ ତ 3 ଦିନ୍ 4 ଦିନ୍ ହେଇଥିଲେ ବି ନି ସରିଥିତା, ବୋଲେ ତାର୍ ଲାଗି ଚତୁରେଇ ଚତୁରେଇ କରି ରାନ୍ଧି ଦଉଛୁଁ। ଆଉ ଏଇଟା ଏନ୍ତା ଝୁନଗା ଭାଜିଲେ ମତେ ଭଲ୍ ଲାଗ୍ସି ବିହନ୍ଟା କିନି। ମୁଇଁ ଭାତ୍ ଥି ନି ହେଲେ ବି ସୋଜ୍ ହେଲେ ଖାଇଦେସି, ଆଉ ଚନା ଖାଇଲା ଲେଖେ ଭଲ୍ ଲାଗ୍ସି ମତେ ଖାଇବାର୍କେ ହେନ୍ତା। ଆଉ ଏଇଟା ଫେର୍ ଦେଖୁନ୍, ଶାଗ୍ ତ ରାନ୍ଧି ସାରିଲି, ତାପରେ ଏଇଟା ରାନ୍ଧଲି, ତାପରେ ମୁଇଁ ଭେଣ୍ଡି ଟିକେ ବି ଭାଜବାର୍ ଅଛି, ଭେଣ୍ଡି ବି କାଟିଛେଁ। ଆଜ୍ ଖାଲି ଖାଲି ଭଜା ଭଜା ହେଇଯାଉଛେ ସବୁ। ଆଉ ତରକାରୀ ରାନ୍ଧବାର୍ ମନ୍ ଥିଲା, ବାକି ଏତ୍କିଟା ତୁନ୍ ହେଲାନ ବୋଲେ ଆଉ ନି ରାନ୍ଧିନ। ଆଉ ଏଇଟା ଫେର୍ କଢ଼େଇ ବସେଇଦେଲିନ, ଭାଜିଦେବି ଏନ୍ତା ସେର୍ସୋ ତେଲ୍ ଦେଇକିରି ମର୍ଚିଟେ ଦେଇଦେବି। ଆଉ ମର୍ଚି ଫେର୍ ତ ନି ଦେବାର୍ କଥା, କେହି ମର୍ଚି ନି ଖାଇ ପାରବାର୍। ମା'କେ ବି ଡକ୍ଟର୍ ମନା କରିଛେ ମର୍ଚି ଖାଇବାର୍କେ। ବାକି ଶୁଖା ମର୍ଚିଟା ଟିକେ ଜଲବା ନି, ତାର୍ ଲାଗି ମୁଇଁ ଗୁଟେ ଦେଇ ଦଉଛେ। ଆଉ ସେ ପାଉଡ଼ର୍ ମର୍ଚି କାଣା ଦେବ, ଖୁବ୍ ଜଲସି ହେଟା। ଆଉ ମା'କେ ତ ମର୍ଚି ଖାଇବାର୍କେ ମନା କରିଛେ, ଖଟା ମିଠା ସବୁ ମନା କରିଦେଇଛେ ତାକେ। ତେଲିହା ଜିନିଷ୍, ବେଶୀ ତେଲ୍ରଟା ବି ମନା କରିଛେ, ମସଲା ଫେର୍ ମନା କରିଛେ। ତାର୍ ଲାଗି ମସଲା ତୁନ୍ ବେଶୀ ରାନ୍ଧିନି, ଆଉ ଭଜା ଭଜା ଖାଲି କରିଦେଇଛେ। ନାହେଲେ ମୋର୍ ରାନ୍ଧବାର୍ ମନ୍ ଥିଲା ପନସ୍କେ। ଆଉ ପନସ୍ ଆମର୍ ଘର୍ ଲୋକ୍ ଖାଏସନ୍, ବାକି ମୁଇଁ ନି ଖାଏ। ଆଉ ଦୁଇ ଜଣ୍ କେତେ ନି ଖାଉଁ, ଆଉ ମା ଫେର୍ ନି ଖାଏ, ତାର୍ ଲାଗି ମୁଇଁ ନି ରାନ୍ଧଲି। ମା ଖାଏସି ଯେ କିନି ମସଲା ତୁନ୍ ମନା କରିଛେ ବୋଲେ ସେ ନି ଖାଏବାର୍। ଆଉ 15 ଦିନ୍ ବାକି ଟିକେ ତାକେ ବାରନ୍ ହେଇକି ରହିକେ ଲାଗ୍ବା, ତାପରେ ସେନୁ ସେ ସବୁ ଖାଏବା ନ, ଏନ୍ତା ଟିକେ ଟିକେ କମ୍ କମ୍ ଖାଏଲେ ଫେର୍ ଚଲ୍ବା। ବୋଲେ ଦେଖୁନ୍, ଏଟା ପିଆଜ୍କେ ମୁଇଁ ଭାଜି ଦଉଛେଁ ପୁରା ଭଲ୍କି ଲାଲ୍ ହେବା ଯେତେଖନେ ମୁଇଁ ଏଟାକେ ଦେଇଦେବି। ଆଉ ଏଇଟା ଫେର୍ ଲାଲ୍ ହେଇଗଲା ବେଲେ ଦେଇ ଦଉଛେଁ ଦେଖୁନ୍ ସବୁ ଝୁନଗା ବିହନ୍କେ। ଆଉ ଏଇଟା ଆକ୍ଚୁଆଲି ଝୁନଗା କିନି ଖୁବ୍ ବାହାରି ଯାଇଥିଲା ଆମର୍ ବାଏର୍ର, ବୋଲେ କିନି ସେଟା ବିକିକି ନେଇଥିଲେ ବୋଲେ କେତେ ଘୁଚି ଆସିଥିଲା, ବୋଲେ ସେଟା କିନି ଏନ୍ତା ଚତରେଇକି ରାନ୍ଧି ଦଉଛୁଁ। ଆଉ ଯଦି ପୁରା ଭଜା କରବ ବୋଲେ ତ 3 ଦିନ୍ 4 ଦିନ୍ ହେଲେ ବି ନି ସରେ, ତାର୍ ଲାଗି ଏନ୍ତା କଲୁଁ। ଆଉ ଏନ୍ତା କଲେ ଫେର୍ ଭଲ୍ ଲାଗ୍ସି ବିହନ୍ଟା, ଆଉ ଖୁବ୍ ଦିନ୍ ରହିଯିବା ହେଲେ ଝୁନଗାଟା ତାର୍ ଛାଲିଟା ଛାଡ଼ି ଯିସି କିନି, ତାର୍ ଲାଗି ଭଲ୍ ଲାଗେନି, ମାନେ ସେ ପଚଲା ଟାଇପ୍ର ହେଇଯିସି, ବୋଲେ ତାର୍ ଲାଗି ସେ ବିହନ୍ଟାକେ ଆମେ ରାନ୍ଧି ଦେଇଛୁଁ। ତାପରେ ମୁଇଁ ଭାଜ୍ବି ଭେଣ୍ଡି, ତାପରେ ହେଲା ବାଇଗନ୍ ଭଜାରେ ଫେର୍ ଅଛି, ଭାଜି ଦେଇଛୁଁ ବାଇଗନ୍ ଭଜା, ଶାଗ୍, ଆଉ ଏଇଟା ରାନ୍ଧବି। ଆଉ ଇଆଡ଼େ ମୁଇଁ ବସିଛେଁ, ଝୁନଗା ଭଜା କରିଛେଁ, ସବୁ ଖାଲି ଭଜା ଭଜା ଏ ଆମର୍। ଆଉ ରାନ୍ଧବାର୍ ଅଛି ପନସ୍ ଗୁଟେ ଫେର୍ ଯେ। ଆଉ ଏଇଟା ଫେର୍ ଦେଖୁନ୍, ପନସ୍ ଦୁଇଟା ଡୁଲୁଛେ। ଆଉ ଏଇ ପନସ୍ଟା ଯେତେବେଲେ ଅଛେ କିନି ସେ ବାବୁ ପୁରା ଖାଲି ଖେଲୁଛେ, ସେ ତାକେ ଫିକି ଫିକିରି ସେ ପନସ୍ର ହାଲତ ଖରାପ୍ କରିଦେଲାନ। ତାହେଲେ ରାନ୍ଧି ପକାଲେ ଭଲ୍ ହେତା ଯେ ଭାବୁଛେଁ, ବାକି ରାନ୍ଧି ନି ପାରିନ ଆଜକା। ଆଉ ଟାଇମ୍ ଲାଗ୍ସି ପନସ୍ଟା ଟିକେ ଖୁବ୍ ଟିକେ, ତାହେଲେ ମୁଇଁ ଆଜ୍ ନି ରାନ୍ଧଲି, ଫେର୍ ଟାଇମ୍ ପାଇଲେ ରାନ୍ଧବି। ଆଉ ଇଆଡ଼େ ଫେର୍ ଦେଖୁନ୍ ବାବୁ କେନ୍ତା କରୁଛେ ଏଇଟା, ଆଉ ସବୁ ପକେଇ ପୁକା ଦଉଛେ। ସେ ଖାଲି ସଙ୍କଲୁଥିବ, ସେ ପକଉଥିସି, ରଖୁଥିବ, ସେ ପକଉଥିବା। ଆଉ ଏଇଠାନେ କିନି ମା ଆଉ ମୁଇଁ ଶୁଇସୁଁ। ଇ ରୁମ୍ ନେ କିନି ନି ଶୁଉଥିଲି, ବାକି କିନି ମା ଆଇଲା ଦିନୁ ଇ ରୁମ୍ ନେ, ମଝିଆ ରୁମ୍ ନେ ଶୁଉଛୁଁ ସାଙ୍ଗେ। ଆଉ ସେ ଏକଲା ଶୁଇବା କାଁ ହେଲା ଯେ ଆମେ ଆଉ ଏକଲା କାଇଁ ଶୁଇମୁ କହିକରି ଇନେ ଶୁଇମୁ କହିଲୁ, ଦୁହେଁ ସାଙ୍ଗେ ଶୋଉଛୁଁ। ଆଉ ତାର୍ ବାପା ତ ନିନା, ହେନ୍ତା ହପ୍ତେ ଥରେ ଆଏସନ୍ ତାପନେ, ବେଲେ ଇନେ ଶୁଇ ଦଉଛୁଁ। ଆଉ ଏଇଟା ଫେର୍ ଦେଖୁନ୍, ବାବୁ ଆସିକିରି ଇଆଡ଼େ ଫେର୍ ଧାନ୍ ଝିଟି ବସଲାନ। ସେ ଆଉ କିନି ଥାବେ ନି ରହେବାର୍ ନ, ଯେନ୍ ସେ ଆଡ଼େ ଗଲେ ଯେନ୍ କାମଟା ହେଲେ ଗୁଟେ କରୁଛେ, ଆଉ ତାର୍ ପିଛା ପିଛା ଇ ଲୋକ୍ ଫେର୍ କରି ଲାଗୁଛେ ସେ କାମରା। ଧାନ୍ ରା ବି କିନି ମା କହୁଥାଏ ସିଝେଇ ସୁଝା ସାରି ଦେବାର୍ କଥା ରେ, ଏଇଟା ଏନ୍ତା ରଖିଛ ଯେ ସବୁ ଧାନ୍ ଝିଟି ଦଉଛେ, ଏଇଟା କହୁଥିଲା। ଆଉ ଇଟା ମା କିନି ଖାଉଛେ ଖୁଇଲ୍‌ନେ ବସିକିରି ସେ ଝୁନଗା ଭଜାକେ। ଝୁନଗା ଭଜାଟା ହେଇଗଲା ବେଲେ ସେ ଆନିକିରି ଯୁଡ଼େ ଖାଇ ଦେଖୁଛେ, ତାକେ ହେନ୍ତା ଖାଇଲେ ଭଲ୍ ଲାଗ୍ସି ପରେ, ମତେ ବି ଭଲ୍ ଲାଗ୍ସି ହେନ୍ତା ଖାଇଲେ। ଏଟା ଖାଉଛେ ଦେଖୁନ୍, ଏଆଡ଼େ ବବା ବି ପାଖେ ବସିଛନ୍। ଆଉ ସେ ଝିଅ ମହୁଲ୍ ହେଇଯାଇଥିଲେ, ଆମର୍ ଝିଅ ଯେ ତାକେ ଦେଖୁଥିଲେ। ଏଟା ବାଟ୍‌ନୁ ଆମର୍ ଦିଶସି ମହୁଲ୍ ଗଛଟାକ, ତାର୍ ଏଟା ଦେଖୁଥିଲା ମା। ଆଉ ଏଟା ଦେଖୁନ୍, ସେ ଝୁନଗା ଭଜା ହେଇଯାଇଛେନ। ଆଉ ମୁଇଁ ଭେଣ୍ଡି ଭାଜଲି, ଫେର୍ ଏଟା ଆଉ ନି ଦେଖେନ ଭିଡ଼ିଓ ନି କରି, ଏଟା ସିଲାବାର୍ ଅଛେ, ବେଲେ ମାକେ କହିଲି ତୁଇ ଦେଖୁଥା ଭେଣ୍ଡି ଭଜାକେ କହିକିରି। ଆଉ ଇଆଡ଼େ ଫେର୍ ଦେଖୁନ୍, ପାର୍ସଲ୍ ମୋର୍ ପଲେଇ ଆସ୍ଲା। ଆଉ ଏଇଟା ପାର୍ସଲ୍‌ଟା ଆଏବା ବୋଲି ମୁଇଁ ଆକ୍ଚୁଆଲି ଭଲ୍ କରି ଜାନିନି, ଏନ୍ତା କିନି ଆଏବାର୍ ଥିଲା ବୋଲି ବି ଜାନିନି। ତାମାନେ କହିଥିଲେ ଗୁଟେ ଅର୍ଡ଼ର୍ କରିଛେଁ ଯେ ଆଏବା କହିକିରି, ବାକି ଆଏଜ୍ ଆଏବା କି କାଏଲ୍ ଆଏବା ମୁଇଁ ନି ଜାନିଥି। ହଠାତେ ଆସ୍ଲା, ବେଲେ ଏଇଟା ଦେଖୁନ୍, ଫେର୍ ମାକେ କହିଲି ଟିକେ ଦେଖେଇ ଦେ କହିକିରି। ବେଲେ ଏଇଟା ମା ଦେଖେଇ ଦଉଛେ। ଆଉ ଏଇଟା କିନି ପୁରା ଖୁବ୍ ଓଜନ୍ ଥିଲା, 10 କେଜି କି 12 କେଜି ବାଗିର୍ ହେଇଯିବା, ହେତେ ଓଜନ୍ ଥିଲା। ବେଲେ ସେ ଯେନ୍ ପାର୍ସଲ୍ ଆନିଥିଲେ, ତାପରେ ନିଜେ କହୁଥିଲେ, ନେଇ ପାରବ କି ନି କହିକିରି କହୁଥିଲେ, ବେଲେ ମୁଇଁ ଆନି ପକାବି କହେଲି। ଆଉ ଏଇଟା ଫେର୍ ଦେଖୁନ୍ କିନି, ଏଇଟା ଗାଡ଼ି ଧୁଇବାର୍ ଲାଗି ଏ, ସାମ୍ପୁ ଟାଇପ୍‌ର ହେନ୍ତା, ମାନେ ଫେପଲ୍ ବାହାରବାର୍, ତ ହେନ୍ତାଟେ। ଆଉ ଏଇଟା 5 ଲିଟର୍ ଅଛେ ଦୁଇଟା। ଆଉ ଦୁଇଟା ଜାରକିନ୍ ଅଛେ, ଏଇଟା ଜଣକେ ଆଉ ଜଣକେ ଦେବାର୍ ଅଛେ, ଯେନ୍ତା ହେଲେ ଗୁଟେ ରଖ୍ମୁ ଆମେ, ଆଉ ଆଉ ଜଣେ ରଖ୍ବେ। ଆଉ ତାର୍ ଏ ଦୁଇଟା ମଗେଇଛନ୍ ଏଇଟା। ଆଉ ଏଇଟା ଫାଡ଼ଲି ବେଲେ କିନି ଗୁଟେ ବାହାରଲା ଲକି କଷ୍ଟମର୍ କହିକିରି ଗୁଟେ ବାହାରିଥିଲା, ତାର୍ କୁପନ୍ ଟାଇପ୍‌ର, ମାନେ ସେ କ୍ୟାସବ୍ୟାକ୍ ଲେଖା ହେଇଥିଲା, ମାନେ ପଇସା ଦେବା କି କାଣା ଦେବା ଯେ ମୁଇଁ ଜାନିନି। ବାକି କହେଁ ଫେର୍ ନିହା ଘରେ ରଖିଦେଇଛେଁ, ସେଟା କଲେ ବେଲେ ମୁଇଁ ଆଉ ପାସରି ଦେଇଛେଁ। ବେଲେ ଏଇଟା ଦେଖୁନ୍, ଇଟା ଏ ସେ ଜିନିଷଟା, ଇଟା କାଣା ଯେ ତ ମୁଇଁ ନିଜେ ବୁଝି ନି ପାରଲି ଭଲ୍ କରି। ଆଉ ଏଇଟା ଦେଖୁନ୍, ବାବୁ ବି ଶୁଇଛେ। ଆଉ ଆଜିର୍ ଭିଡ଼ିଓଟା ଏତ୍କି ନ, ଟିକେ ଟିକେ ମୁଇଁ ସେୟାର କରୁଛେଁ, କାଣା ଯେ କିନି ସିଲାବାରଟା ଖୁବ୍ ଟିକେ ମତେ ହେଇଯାଉଛେ, ତାର୍ ଲାଗି ମୁଇଁ ସିଲାସୁଲି ଥି ବିଜି ରହିଯାଉଛେଁ। ଆଉ ଘରେ ଫେର୍ ମା ଆସ୍ଲା ବେଲେ ତାକେ ଟିକେ ଦେଖି ଲାଗଲା, ତାର୍ ଲାଗି ଭିଡ଼ିଓ କରିପାରନି ବେଶୀ। ଆଉ ଏଇଟା ବାବୁ ଦେଖୁନ୍ ଶୁଇଛେ। ଆଉ ଆଜିର୍ ଭିଡ଼ିଓକେ ଇନେ ଏଣ୍ଡ କରୁଛେଁ। କେନ୍ତା ଲାଗଲା ଭିଡ଼ିଓଟା କମେଣ୍ଟ କରିକି ବତାବେ। ଦେଖା ହେମା ଫେର୍ ଗୁଟେ ନୂଆ ବ୍ଲଗ୍‌ନେ। ବାଏ।